ଜୟ ଶ୍ରୀ କୃଷ୍ଣ। ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ଚ୍ୟାନେଲ୍ରେ ଆଉ ଥରେ ସ୍ୱାଗତ। ଆପଣମାନଙ୍କୁ ଯଦି ମୋର୍ ଇ ଭିଡ଼ିଓ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର କରବେ, ଆଉ ଚ୍ୟାନେଲ୍ରେ ଯେନ୍ ମାନେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଇ ପ୍ରୋସେସ୍ରେ ପନିର ତରକାରୀ ବନାବାରଟା ଆପଣମାନଙ୍କୁ ପସନ୍ଦ ଆସ୍ବା ବୋଲିକରି ମୁଇଁ ଭାବୁଛେଁ। କେଁଥିର୍ ଲାଗି କି ଯେବେ ବି ପନିର ଆଏସି ଆମର୍ ଘରକେ, ମୁଇଁ ଇ ପ୍ରୋସେସ୍ରେ ହିଁ ବନାସି ତରକାରୀ, ଆରୁ ସମସ୍ତଙ୍କୁ ବହୁତ ପସନ୍ଦ ବି ଲାଗ୍ସି। ତ 750 ଗ୍ରାମ ପନିରକେ ମୁଇଁ ବଡ଼ ବଡ଼ ପିସ୍ କରି କାଟି ଦେଇଛେଁ। ତାପରେ କଡ଼େଇଟେ ବସେଇଛେଁ, ସେଥିରେ 2-3 ଚାମଚ ତେଲ୍ ଦେଇ ଦେଇଛେଁ। ତେଲ୍ ଗରମ ହେଲା ପରେ ପିଆଜକେ ଦେଇ ଦେଇଛେଁ, ଲେସୁନ୍ ଦେଇ ଦେଇଛେଁ, ଶୁଖା ମିର୍ଚା ଗୁଟେ, ଡାଲଚିନିର ଛୋଟ ଟୁକଡ଼ା, ମଗଜ ଟିକେ ଦେଇ ଦେଇଛେଁ। ଆପଣମାନେ କାଜୁ ବି ଦେଇପାରବେ। ତାପରେ ସେଥିରେ କଟା ହେଇଥିବାର ଟମାଟୋ ଆଉ ନୁନ୍ ଟିକେ ଦେଇକରି ଭାଜି ଦେଇଛେଁ 2-4 ମିନିଟ୍। ସବୁ ଯେତେବେଲେ ସଫ୍ଟ ହେଇଯିବା, ସେଟା ଗୁଟେ ପ୍ଲେଟ୍ରେ କାଢ଼ି ଦେଇଛେଁ ଆଉ ଥଣ୍ଡା ହେଲା ପରେ ମିକ୍ସିଂ ଜାର୍ରେ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଦେଖିପାରୁଥିବେ ଆପଣମାନେ ଇ ଭିଡ଼ିଓରେ, ପୁରା ସ୍ମୁଥ୍ ପେଷ୍ଟ ହେଇଯାଇଛେ। ତାରପରେ ଫେର୍ ଥରେ ଆଉ ଗୁଟେ କଡ଼େଇ ବସେଇଛେଁ, ସେଥିରେ ବଟର୍ ଟିକେ, ତେଲ୍ 2 ଚାମଚ ଦେଇ ଦେଇଛେଁ। ତେଲ୍ ଗରମ ହେଲା ପରେ ସୋରଷୋ ଟିକେ ଦେଇ ଦେଇଛେଁ, ଛୋଟ ଛୋଟ କଟା ପିଆଜ ଦେଇ ଦେଇଛେଁ ଆଉ ଭାଜି ଦେଇଛେଁ। ମିନିଟେ କି 2 ମିନିଟ୍ ପିଆଜ ଲାଲ ହେବାର ତକ୍ ଭାଜିଛେଁ। ତାରପରେ ସେଥିରେ ଅଦା ଛେଞ୍ଚା 1 ଚାମଚ ପକେଇ ଦେଇଛେଁ। ତାର୍ ସାଙ୍ଗେ ସାଙ୍ଗେ ସେଥିରେ ନୁନ୍, ହଲ୍ଦି, କଶ୍ମୀରୀ ରେଡ଼୍ ଚିଲି ପାଉଡ଼ର, ଜିରା ପାଉଡ଼ର, ଧନିଆ ପାଉଡ଼ର ପକେଇକରି ଘାଣ୍ଟି ଦେଇଛେଁ। ତାରପରେ ଯେନ୍ ଗ୍ରାଇଣ୍ଡିଙ୍ଗ କରିଥିଲି ପେଷ୍ଟ, ହେଟାକେ ବି ପକେଇ ଦେଇଛେଁ ଆଉ ଭଲସେ ଘାଣ୍ଟି ଘୁଣ୍ଟା କରି କଭର୍ ଦେଇ ଦେଇଛେଁ। 2-4 ମିନିଟ୍ ପରେ କଭର୍ ଖୋଲିକରି ଫେର୍ ଥରେ ସବୁକେ ମିଶେଇ ଦେଇଛେଁ। ହଁ, କଞ୍ଚା ମଟର ଚନା ଯେନ୍ ପକେଇଥିଲି, ସେଟା ଭିଡ଼ିଓରେ ସ୍କିପ୍ ହେଇଯାଇଛେ, ନାଇଁ ଦେଖିପାରିଲିନ। ଏତ୍କି ବେଲକେ ଯେନ୍ ବାସ୍ନାଟା ହଉଥିଲା, ଇହାଦେ ଖାଇଦେ ଭଲିଆ ଲାଗୁଥିଲା। ହେଲେ ପନିର ତ ନି ପକେଇଥାଇ। ତାରପରେ ସେଥିରେ ମୁଇଁ ପନିର କ୍ୟୁବ୍ ମାନଙ୍କୁ ପକେଇ ଦେଇଛେଁ ଆଉ ଭଲସେ ମିଶେଇ ଦେଇଛେଁ। 2-3 ମିନିଟ୍ ପରେ ସବୁ ଫୁଟିଗଲା ପରେ ସେଥିରେ ଲାଷ୍ଟରେ ଗରମ ମସଲା 1 ଚାମଚ ପକେଇ ଦେଇଛେଁ, ଧନିଆ ପତର ବହୁତଟେ ପକେଇ ଦେଇଛେଁ ଆଉ କସୁରୀ ମେଥିକେ ବି ପକେଇ ଦେଇଛେଁ। ହେତ୍କେ ଫେର୍ ଥରେ ଲାଷ୍ଟରେ ସବୁକେ ଘାଣ୍ଟି ଘୁଣ୍ଟା କରି ମିଶେଇ ଦେଇଛେଁ ଆଉ ଗ୍ୟାସ୍ର ଫ୍ଲେମ୍କେ ଅଫ୍ କରିଦେଇଛେଁ। ତାରପରେ ସର୍ଭିଂ ପ୍ଲେଟ୍ରେ ପନିର ତରକାରୀକେ ବାଢ଼ି ଦେଇଛେଁ ଆଉ ସର୍ଭ କରିଦେଇଛେଁ। ବନଉନ୍, ଖାଉନ୍ ଆରୁ ମତେ ବତାବେ କେନ୍ତା ଲାଗଲା ଯେ।